କାଁ ବୋଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଆର୍ ତାଙ୍କ ନାମେ କହୁଁ ନ ପାଇ ଲଜ୍ଜାରେ ନ କହ ଏ ବାଣୀ। ଏ ମୋର ହୃଦୟ କଙ୍କଣ ହେଉଅଛି ଜାଡ଼ ସଜନୀ ରେ ସଜନୀ। ଏ ମୋର ମତିରୁ ଯାଏ କ୍ଷଣେ ଲୋ ମକର। ହଁ, ମୋର୍ ନିଜର୍ ଭଞ୍ଜା। କାଁ ବୋଲସନ୍? 100 ବାମନ ଖୁଆବୁ ଯେ ହେଁ। ହଁ। ଆର୍ ଗୁଟେ ଭଞ୍ଜା ବଛରାର୍ ଗୁੜ ଧୁଇକିରି ପାନ୍ ପିଇବୁ ତାହା। କାଁ ହେସି ପାନ୍ ପିଇଲେ ମା ଗୋ? ଦେଖୁଛ ଗୋ, ଦେଖୁଛ, ଏଇ ବଉଟ୍ରି କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁଗ ଦୁଃଖ କଟସି। ଆର୍ କାଁ ହେସି? ନାଇଁ ଜୁଟଲାଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହଉଥିଲେ, ଛୁଆ ପିଲା ହେସନ୍। ଦେଖୁଛ ଗୋ, ଏଇ ଭଞ୍ଜା ବଛରା ମାନଙ୍କର୍ ଉପରେ ଛୁଆ ପିଲା ହେସନ୍, ଖାଇ ଖାଇ। ହେ, ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାରେ କୁଡ଼ାଲେ ବି ଅଁଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମେବୁ ଭୁର ଭୁର, ଭୁର ଭୁର ଉଡ଼ିଯିବା। କେନ୍ତା ନାଇଁ ରହେବାର୍ ରେ, ରାତକ 7-7 ହଜାର, 8-8 ହଜାର ବଜୁଥିବୁ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗ ଗ ଅଛନ୍, ମହ ମହ ଅଛନ୍। ନେ ହେଲା ଦରବ ଜୁଡ଼ସି, ଆକାଶ ସୁତରା ଛିଡ଼ସି। ଆର୍ ହେନ ଟାହାନେ ଥିଦେଲା ଟପ୍, ହେନ ଟାହାନେ ଥିଦେଲା ଟପ୍। ଆ ଦେଖିଆ, ଯିବେ କାଁ ସେ ବେଟି? ହେନ୍ତା ବୋଇଲେ କେତେବେଲେ ଗଲା ସରେ? ମୋର ମକର କେନ୍ଟା ନାଇଁ ଚିହ୍ନୁଛେ, ଥୁଇ ଦେ। ଥୁଇ ଦେମି। ଦେଖ ଦାଦା, ଦେଖ, ବୁଲା ଘର ଗୁରୁମଠିଆକେ ଉଠେଇଛେ। କାଣାକେ ଦେଖିକିରି ନଉଥିଲୁ? ହେତାର କଲରକେ। କଲର ବୋଇଲେ ଶାଢ଼ୀ କଲରକେ? ହଁ। ତୁଇ କଲରକେ ଦେଖବୁ କି ଥୁତନାକେ ଦେଖବୁ? ମୁଇଁ ଆର୍ ଥୁତନାକେ କେତେବେଲେ ଦେଖନା ରେ ମାଇଝି କନିଆ? ନାଇଁ ଦେଖନା ନାନୀ? ହଁ, ହଁ। ଏ, ଚଲ ଯିମା। କାହିଁ ଯିମା ରେ? ହେ ବାବୁ ଘରକେ। କେନ୍ ବାବୁ ଘରକେ? କେନ୍ ବାବୁ ଘରକେ? ହଁ। ହେ ବଙ୍ଗୋମୁଣ୍ଡାର ଥାନା ବାବୁ ଘରକେ। କେନ୍ ଥାନା ବାବୁ? ଆଗୋ କେନ୍ ବାବୁ ବୋଲେ? ଥାନା ବାବୁ ନାଇଁ। ହେଁ? ଗୋପପୁରର ବାବୁ ବଲ୍। ଏ ହୋ। ଗୋପପୁରର ବାବୁ ହସଲେ ନ ଯିବେ କାଁ ସେ? ନାଇଁ ଯାଉଁ ଆମେ। ନାଇଁ ଯାଅ? ମରିଗଲେ ଭଲ୍ ଲାଗବା? ମରିଗଲେ ମରି ଯାଉନ ପଛେ, ଆମେ ନାଇଁ ଯାଉଁ। ଏ, ତମେ ଯଦି ନାଇଁ ଯିବ, ଉଚକି ହେଇଦେମି ବଲଥା। ଉଚକି ହେଇଦେଲେ ଭଲ୍ ନାଇଁ ସେ, ଉଚକି ହେଲେ ଯିବ ହାତେ ବାହାରି ପଡସି ଜାନିଛ। ବିଷ ମହରା ଖାଇମି ଆର୍ ରାଧା ଲାଗି ମରମି ବଲଥା। ବିଷ ମହରା ଖାଇଲେ ଟୁଣାଡୁ ମୁଡା ମୁଡା ଦୁବଲା ଦୁବଲା ଫେପଲ ବାହାରସି। ହେ ଗାଡ଼ି ଥି ଝପେ ହେଇକିରି ମରମି ବଲଥା ଜାନି। ଗାଡ଼ି ଥି ଝପେ ହେଲେ ପିସି ଦେଲା ବେଲେ ଦୁଇ ଚାର ହାତ ଲମ୍ବି ପଡସନ୍। ଯେନ୍ତା ସେନ୍ତା କିରି ହେଲେ ମରମି ବଲଥା। ଏ, ମରି ଯାଉନ, ମତେ କଚା ଅଛି, ଖାଇ ଖାଇ। ତାହେଲେ ଧର। କାଣା ଇଟା? ଇଟା ବାବୁ ଦେଇଛେ। କେନ୍ ବାବୁ ଦେଇଛନ୍? ହେ ଗୋପାପୁରାର ବାବୁ। ହେ ବାବୁ ତ, ଯେ କାଣା ଲେଖା ହେଇଛି ଲୋ? ଇଟା ଚିଠି ଦେଇଛନ୍, କାଣା ଲେଖା ହେଇଛେ ଯେ ମୁଇଁ କାଁ ଜାନିଛେଁ? ହଏ, ହଏ। ହଁ। ପଢ। ନିଅ ଇଟା। ନଉଛେ, ହଁ। ଆଗା ଚାଲ୍ ଯିମା, ଚାଲ୍। କେତେ ଖୁସାମତ କରବୁ। ଯାଇଥିଲା ବେଲେ ଛନେ ରହିକି ଆଇଥିଲେ କାଁ ଉଣା ହେଇଥିତା? ହାଁ? ମା ଗୋ, ମୁଇଁ ରାଧା ନାଇଁ ହେଲି, ନାହେଲେ 3 ଦିନ ଉଠିଲା ଘରେ ରହିଥିଲା। କେନ୍ ଆଡ଼େ ଗଲ? ଏ ମକର ଅଛ କି ଗଲ? ଅଛ ନା? ଏ, ପଢ। କାଁ ବୋଇଲ? ପଢ ବୋଇଲି। କେନ ପଢମି? ଆଗ କାଁ ବୋଲମି? କାଁ ବୋଇଲୁ ଯେ? ପଢ ବୋଇଲି। ପାଢ ବୋଲବେ। ଏ, ପଢ, ପାଢ, ପଢ ବୋଇଲି। ହଁ। ଏ, ପଢ, ପାଢ, ପଢ। ଜଲଦି ଜଲଦି ପଢମି ତ। ଏଟା କାହାକେ କହବ ନାଇଁ ଭାଇ, ମତେ କଲଙ୍କ ଲାଗିଯିବା। କାଁ ବୋଲବେ ଯେ? କାଁ ବୋଲବେ? ଦୁତି ହେଡ଼କି ଗଣି ବୁଇଛେ। ତୁ କରିଗଲା 6 ମାନ କମାତା। ତାର ଛୁଆ ପିଲା ଅଛନ୍। ଦେଖ ରେ, ମୁଦିଟା ଲାଗି ଯାଉଛେ ବି ଠିକ୍ ଟାଇମରେ। ତାର ଛୁଆ ପିଲା ଅଛନ୍, ତାର କୁଟୁମ ଅଛେ, ତାର ମୁତ ଅଛେ, ତାର ନାତି ଘଇତା ଅଛେ। ନାତି ଘଇତା ବୋଲି ଆଇଛେ। କାଁତେ ବୋଲବି? ମୁଇଁ କେନ୍ ସେ ଯିମି? ନାଇଁ, ନାଇଁ, ମୋର୍ ନାତିଟେ ଅଛେ, ମୋର୍ ଘଇତା ବି ଅଛେ ବୋଇଲି। ହଁ, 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 ହଁ। ନାତି ନାତୁନ ଦେଖିବି ନା ବୋଇଲି। ହଁ, ତାର ବୁଢ଼ା ବି ହେଲା। ଆଦେ ଆମେ ଦୁଇ ବୁଢ଼ା ବୁଢ଼ୀ ଅଛୁ ନା। ଏ, ପଢ଼। ପଢ଼ମି ତ? ହଁ, ପଢ଼ୁଛେଁ ଲୋ। ପୁରା ତାକୁ ପଢ଼ୁଛେ କି ଦେଖି ଦାଦା। ଆଗ ଦାଦା ପଢ଼ୁଛେ କାଁ ଦେଖ ତ, ସାମନା ବଇଛୁ ତ। ଏ ମା ଗୋ, ଅଲଗା କାଣା ଲେଖି ଲୁକା ଦେଇଛେ କାଁ, ମୁହଁ ଫେସ୍ କେନା ଫୁସକୁଲି, ଫେସ୍ କେନା ଫୁସକୁଲି କରୁଛେ ବୋ। ଯେ ହରୋ ଭାଇ ଖାଇ, ଇଟା କାଣା କାଣା ଲେଖା ହେଇଛେ ନା, ହେଲା କଥା ମାନେ ଲେଖା ହେଇଛେ, ପୋଟା ଟିକେ ମରବା ଯେ। ଦେଖ ତ, ନାଇଁ ଚିହ୍ନଲୋ, ନାଇଁ ଚିହ୍ନ, ମୋର ମୁଡ ଖାଇବୁ। ଆର୍ ମୁଡ ତାକୁ ଦେଇ ଯାଉଛୁ ମୁଡ। ନାଇଁ, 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 ରଖିଥା, ଆମେ ମଜା ପିଇମି ମୁଇଁ। ଆମେ ମରିଗଲା, ମରିଗଲା, ମାରିଦେବୁ। ଆ ଦେଖିଆ, ମୁଡ ଖାଉଛେ। ନାଇଁ, ନାଇଁ, ତୁଇ ହେତାକୁ ମୁଡ ଦେବୁ ତ। ନାଇଁ ଦେମି, ନା, ନା, ତୋର ବୁଢ଼ା ହେଲେ ଦେବୁ ଖାଏ। ଛି, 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 ଛି। ହେଟା କିରିୟା ପକାନି। ହଁ? ଆ ଦେଖ ତ, ଆଜି ତୋର ନାତି ଚୁଡ଼ି ପଟେ ଗଲା, ସକାଲୁ ଦେବୁ 150। ସେଟା ଧରେଇ ଦେନି ଯେନ୍ତା ଚିରି ଦେଲା, ଜାନିଛୁ? ଚିରି ହେଇଗଲା। ହଏ, ଚିରି ହେଇଯା ତାର ସିକେ। କାଲ ମୁହାଁ ତୁଇ ବଡ଼େ ହେଣ୍ଡି ଛାଡୁ କାଁସେ ଗୋ? ହେଣ୍ଡି ଛାଡି ଦଉଛେ। ଯେ କାଁ ହେଲା ଯେ ଚିରିଲ ଏଟା କହ ତ? ନାଇଁ ଚିରମି କାଁ, ଏଟା ଭଲ୍ କଥା ମାନେ ଲେଖା ହେଇଥିଲା କାଁ? ଆଗେ, ଇ ଚୁଡ଼ିଟା ଛାନିକେ ଫିକି ଦେ ତ। ଛାନିକେ ଫିକି ଦେ। ହସଲେ ନା ଯିବେ କାଁ ସେ, ହସଲେ। ନାଇଁ ଯାବ ଆମେ। ଆର୍ କାଁ ସେ ଦାନ୍ତ ଦେଖୁଛ? ହେନ୍ତା ନାଇଁ ସେ, ଭଲ୍ କଥା ମାନେ ନାଇଁ ଲେଖା ହେଇଥାଇ। କାଁ ବୋଲି ଲେଖା ହେଇଥିଲା? କାଁ ବୋଲି ଲେଖା ହେଇଥିଲା ଜାନିଛ? ହଁ। ହେ ପିଲା ତ ମତେ ମାନ୍ୟରେ ମାଇଁ ବୋଲବେ। ଆର୍ କାଣା ଲେଖିଥିଲେ ଜାନିଛ? କାଣା? ମାଇଁ ଗୋ, ମୁଇଁ ତମକୁ ଭଲ୍ ପାଉଛେଁ। ହଁ। ଆର୍ I love you ବୋଲି ଲେଖିଥିଲେ ଜାନିଛ? ଏ ମା ଗୋ, ହେଟା ତ ଚୁନୁରୁ ଥିଲା ଅନ୍ଧାର। ବୋଇଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହଁ ଗୋ ଭଞ୍ଜା, ସେମ୍ ଟୁ you ବୋଲି। ଖାଇ ଖାଇ ଜାନିଛେ। ନାଇଁ ହେଲା କଥା ମାନେ କହୁଛନ୍। ଏ ମା ରାଧିକା ବୋଇଲେ ପଲାରେ ଦୂତୀ, ଆର୍ ଦେଖି ତୋର ଗୀତି ଲାଗଇ ଭୀତି। ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପ୍ରୀତି କରି ଅକଲିଆ ନାରୀ ବୋଲି ଗଗିଲା ପାଷାଣ। ସେ ତ ରଖିଗଲା କଥା ଖଗିରା ଦୂତିକା, ଦୂତିକା ଲୋ ଦୂତିକା। କାଇ କାଇ ପର ପିରତି ବିଷ ରେ ଦୂତିକା। ଆରେ ଯା ଯା ରେ ଦୂତୀ କକୁଙ୍ଗନୀତିରେ, ଆର୍ ମୁହେ ତୋର ସରମ ନାଇଁ। ମୁଇଁ କାହିଁ କହିନି ରେ ମା। ଆର୍ ପର ପିରତି କେଡ଼େ ଗନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ଆରେ ଯା ଯା ରେ ଦୂତୀ କକୁଙ୍ଗନୀତିରେ ମୁହେ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଗନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଗନୀତି, ହଇ ଖାଇ ଦୂତୀ ଲୋ ତୁହି ଜାଣିବୁ କାହିଁ? ନିଜର ସ୍ୱାମୀ ଥାଇ କରି ଯଦି ଅଲଗା ପୁରୁଷରେ ହେନ୍ତା ଖରାପ ସମ୍ପର୍କ ରଖଲେ, କାଣା ହେସି ଜାନିଛ? କାଁ ହେସି? କାଁ ହେସି? ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଜୀବ ହେବ ଅସୁଖର ହୁଏ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ସଖୀ ଜୀବ ହେବ ଅସୁଖର ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଗର୍ଜନରେ ଗୃହ ରହେ ନାହିଁ। ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ଭୟ ଖାଇ ଦୂତୀ ଲୋ ତୁହି ଜାଣିବୁ କାହିଁ? ବୋଲେ ହଏ ଖାଇ, ନିଜର ସ୍ୱାମୀକେ କେନ୍ତା ପ୍ରକାର ସେବା କରାଯାଏସି ଜାନିଛ? କେନ୍ତା ପ୍ରକାର କରସନ୍? କେନ୍ତା କରି କରସନ୍? ହଏ। ତମେ ନାଇଁ ଜାନି? ମୁଇଁ କାଁ କେତେ ଜାନତି? ଇ ମୁନୁଷ ପିଲା ଗୁଟେ ହେଇକରି ମାମୁ ଘରେ ଜାନିଛନ୍, କେନ୍ତା କରି କରସନ୍ ଯେ ଜାନିଛ କି ନାଇଁ ଗୋ? ହଏ ଗୋ, ଏମାନେ ସେବା କରବାରଟା ଜାନିଛନ୍, ଆର୍ ମୁଇଁ ସେବା କରବାରଟା ନାଇଁ ଜାନି ଯେ ମତେ ଶିଖଉଛେ ବହୁଟୁରି। ହେନ୍ତା ନାଇଁ ସେ। ଆର୍ ପତି ହିଁ ଗତି, ପତି ସଦ୍ଗତିରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେନଠାନେ ଥିବାରେ ରଖିବ କର୍ମ ଧରି। ଆର୍ ପତି ସେବାରୁ ସେବା ନାଗି ନ ମା ଲେଖେ ବିପିନ ବିଚାରୀ। ଆରେ ତୁ ଅନ୍ୟଥା ଗେଲେ ଦୂତୀ କାରଣରେ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଅନୀତି ଲମ୍ପଟି ଦୂତୀର ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ହାଇ ଖାଇ ଦୂତୀର ତୁହି ଜାଣିବୁ କାହିଁ? ନାଇଁ ଯା, ନାଇଁ ଯା, ଖାଇ, ଖାଇ। ଏତେ ଭାଷା ଗା ଗୋ ମା ଗୋ, ଭଗବାନ ଥିଲେ ବୁଝବେ। କାଁ ହେଲା ଲୁକ୍ ଜୁଟା ଜୁଟି କରସନ୍, ଖୋଜା କୁବା କରସନ୍ ବୋଲି କନି ଗୋ ନନା। ଯେ ହେତେ ଭାଷା। ଦେଖ। ଆ ପଲେଇଆ। ଆ ତାକର୍ ଏଣ୍ଡି ଡେଗିକିରି ପଲେଇଆ। ଆର୍ ଏଣ୍ଡିରେ ରହନି, ପଲେଇଆ ତୁଇ। କାଲ୍ ମୁହାଁ ତୁଇ ଯଦି କମେଇ କୁଡ଼େଇ ପାରଥିତୁ ବେଲେ ମୁଇଁ ଖାଟି ସାନି ହେତି ଗାଁ ଗୋ ନନା, ତମେ ମାନେ କହ। ନାକେ ମୁନୁଷେ ଜନମ ହେଇଛୁ। ମତେ କେତେ କଥା କହେଲା ଜାନିଛୁ? ଏଇ ତୁଇ ଲମ୍ପଟିଟା, ବିଟପିଟା, ଆର୍ କାଁଟା ବଲା ମୁଇଁ ସବୁ ସହିଲି। ହେଲେ ପଛେ କାଁ ବଏଲା ଜାନିଛୁ? ତୋର ମୁନୁଷକେ ସେବା ନାଇଁ କରବାର୍ ବଏଲା। ମୁଇଁ ତମର କାଣା ଉଣା କନି ଗୋ କହ? କାଣା? ଚିପା ଚୁପି ବଏଲେ? କାଲ୍ ମୁହାଁ ପାଉଚ୍ ବଲେ ମରି ଯାଏସି ଗୋ, କାଁ ହେଲା ଯେ ଭଗବାନ ଥିଲେ ବୁଝବେ। ପାଉଚ୍ ନି ପିଇବୁ, କିଡନୀ ଫେଲ ହେସି ରେ କାଲ୍ ମୁହାଁ। Kidney fail. ଦେଖୁଛୁ, କିଡନୀ ଫେଲ ବୋଲୁଛେ। ଆର୍ ଇ ବହୁ ବଲେ ତାର ଘଇତାକେ ସେବା କରୁଛେ ଗୋ। ହଁ, ମୁଇଁ ଡେଲି କରସି। ମୋର ସେବା କରି, ତାର ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ। କାହାକେ ସେବା କରସ ଲୋ? ଏ, କାହାକେ ସେବା କରସ? ଏ, କଇଁ ଆମ ନିନିଦାର ଫଟୋ ନାଇଁ ନା? ଏ, ତାକର୍ ନିନି ଦାଦାର ଫଟୋ ପରେ ଅଛେ। ହଏ, ଖଟେ ଅଛେ କି ଫଟୋ, ଫଟୋ। ମୋର ସେବା କରି, ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବିରି ଜାଲି, ମୋର ଲଣ୍ଠନ ଜାଲି, ମୋର ସଲତା ଜାଲି। ତି, ଲାଇଟ୍ ଜାଲି କେନ୍ତା ବୋଲଦେସୁ? ଓ, ଲାଇଟ୍ ଜାଲି ବୋଲେ ନାଇଁ ଲିଭେ। ମୋର ସେବା କରି, ତାର ମୁନୁଷ ରହେଲା ପାଖେ, ଆର୍ ଇ ବହରା ବହୁ ରହେଲା ପାଖେ। ଫଟୁକେ ସେବା କରତେ। ହେଲେ ସେବା କଲେ କାଁ କରବୁ? ଛୁଆ ନାଇଁ କି ପିଲା ନାଇଁ, ଚାରଟାକେ ଦେଖିଲେ, "ଏଇ, ତୋର ଛୁଆ ଏଡ଼କିଟା ହେଲାନ କାଁ ରେ?" ଇତାକେ ବୋଲୁଥିବା, "ଏଇ, ତୋର ଛୁଆ ଏଡ଼କିଟା ହେଲାନ କାଁ ରେ?" ବୋଲୁଥିବା ଆର୍ ପରର ଛୁଆକେ ଆବରି କରି ଧରୁଥିବା। କିଏ ଆବରି କରି ଧଇଲା? ହେ, ତମ ନନୀ। ଆମର ନନୀ ସଉକିରେ ଦିନେ ଧରିଦେ, କାଁ ହେଇଗଲା? ହେ ଦିନୁ ତମର ଛୁଆର ଚୁନା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହଉଛେ ଛୁଆ। ଯେ କାଁ କଲେ ଯେ ଆମର ନନୀ? ତମ ନନୀ ଟଣେଇଟା। ଇ କଥା ଜାନିଛେ, ଆମର ନନୀ ବଡ଼ ଟଣେଇଟା। ଏ, ତମ ନନୀ ଟଣେଇଟା। ଏ। ହେଥିର୍ ଲାଗି ମତେ ସୁଖେଇ ଦେଲାନ ରେ। ତମକୁ ଫେର କାଁ କରୁଛନ୍ ଗୋ? ବେଲି ବେଲବୁଡ଼ାକେ, ବେଲବୁଡ଼ାକେ ଆଉଛେ ଆର୍ ଚୁହୁଁଛେ। ପାଖକେ ଆଉଛନ୍ କି ସୁତା ଲମଉଛନ୍? ପାସ୍କେ ଆତା ବୋଲେ ତ ହେତା। ଇ ବହୁ ସୁତା ଲମେଇ ଦଉଛେ। ନା ଗୋ। ସୁତା ଲମେଇ ଦଉଛେ। ସୁତା ହଉଛେ। ଆ ଦେଖ ତ, ତୁଇ କାଁ ଜାନିଛୁ, ଖଟି ନାଇଁ ଯିବା ଟଣେଇ କାମ ଶିଖଲାନ? ଖଟି ଗଲେ କେନ୍ତା କରବା, ଇ ଗୁଟା ଗାଁ ଖାଇବା ନା ଗୋ? 100ଟା ଘଇତା କଲେ ବି ଅସତି ନାଇଁ। ମା ପରେ ମାଝି ବୁଦ୍ଧି ବିରକ୍ତିଆ କଙ୍କଡ଼ା ଖୋଲିଆ ପରଦୁଷ୍ଟିଆ ଅନମନସିଆ ତମେ ଅଛ ଆର୍ ଏନ୍ତା କରୁଛ, ଆର୍ ତମେ ନାଇଁ ଥିଲା ବେଲେ କାଣା ନାଇଁ କାଣା ନାଇଁ କରୁଥିବେ। ମୋର ମୁନଷ ନାଇଁ ଥିଲା ବେଲକେ, ୱାନ୍, ଟୁ, ଥ୍ରୀ, ମୋର ଘଇତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। କାଣା ଥ୍ରୀ? ଛି, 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 ଛି। ନି କହେବୁ ହେ କଥା। ଆରେ ବହୁଟୁରି, ନିଜକେ ଦେଖ, ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛେ। ଆର୍ ସଂସାରକେ ଦେଖିକିରି ଚଲଲୁ, ପଟେ ପଟେ ରଟେ ରଟେ, ପଟେ ପଟେ ରଟେ ରଟେ, ଭୁକେ ମରବୁ, ଉଦା କପଡ଼ା ପେଟେ ଦେଇକିରି ଶୋଇବୁ। ନା ଗୋ ତିନ ଥର ବା। ଆଲୋ ପିରତିକେ ନିନ୍ଦା କରୁଛୁ କେନ୍ତା? କେନ୍ତା ହେବା, ଛାଡ଼ମୁ କେଁ? ଇ ବହୁଟୁରିକେ ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ଗୁଟେ ବର୍ଷ ଖଟି ଯାଇଥିଲୁ, ମତେ ଦୁଇଟା ହେଲେ ନ। ଇ ବହୁକେ ଛୁଆ ପିଲା ନାଇଁ ହେତେ ନା ହେଲେ। ଦୁଇଟା ହେଇକିରି ତିନ୍ ନମ୍ବର ଲୁଡ୍ କରିଛେଁ। ହେଟା ନାଇଁ କହେବୁ, ଟଣେଇ ଲାଗି ଯାଏସନ୍। ମାମୁ, ଆଲୋ ପିରତିକେ ନିନ୍ଦା କରୁଛୁ କେନ୍ତା? ଏ ମୋର ପିରତିକେ ନିନ୍ଦା କରୁଛୁ କେନ୍ତା ଲୋ? ଗାଁ ଡେରି ଶୁଣ ରାଧିକା ମା, ମୋ ଦେଇ ଶୁଣ ରାଧିକା। ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା ଲୋ? ଗାଁ ଡେରି ଶୁଣ ରାଧିକା ମା, ମୋ ଦେଇ ଶୁଣ ରାଧିକା। ଇ ଘର ସଂସାର କରବାର ଲାଗି କେନ୍ତା କେନ୍ତା ଲୁକ୍ କେନ୍ତା କେନ୍ତା କାମ କରୁଛନ୍। କାଁ କରିଛନ୍? ଆର୍ ଇ ବହୁଟୁରି ମା ପର ତିନ୍ ନାଥର ମା କେ ନାଇଁ ଚଲୁଛେ। ଆମର ମନ ନାଇଁ। କେନ୍ତା ଲୁକ୍ କେନ୍ତା କାମ କରିଛନ୍ ଜାନିଛ ତ? ଆଲୋ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୂ ରମ୍ବିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ଏ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୂ ରମ୍ବିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ପଣ୍ଡୁ ଧୃତରାଷ୍ଟ୍ର ହଇଲେ ପ୍ରକଟ, ହଇଲେ ପ୍ରକଟ, ହଇଲେ ପ୍ରକଟ। ଆର୍ ମହାଭାରତର ଅଟେ ବାରତା ଲୋ, ଗାଁ ଡେରି ଶୁଣ ରାଧିକା ମା, ମୋ ଦେଇ ଶୁଣ ରାଧିକା। ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା? ଏ ମୋର ପିରତିକେ ନିନ୍ଦା କରୁଛ କେନ୍ତା ଲୋ? ଗାଁ ଡେରି ଶୁଣ ରାଧିକା ମା, ମୋ ଦେଇ ଶୁଣ ରାଧିକା। ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇବର ସାଙ୍ଗେ ରମଣ କଲେ, ସେଟା ଚଲଲା। ହଁ। ଆର୍ ତୁମେ କାହେ ପିଲାନକେ ଗଲେ ନାଇଁ ଚଲୁଛେ? ନାଇଁ ଚଲେ, ଆମର ମନ ନାଇଁ ବୋଲି। ହେଟା ଯଦି ତୁମର ମନ ନାଇଁ, ଏଡ଼େ ବଡ଼ ସଂସାର ମଧ୍ୟରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘଇତା କରଛନ୍, ହେଲେ ବି ସତୀରେ ଅଛନ୍ ଜାନିଛ? କିଏ କିଏ ଆର୍ କେନ୍ତା କେନ୍ତା କରି ସେ ସତୀ ହେଇଛନ୍ ଯେ କହବ, ନହେଲେ ଟଣ୍ଟି ଚିପି ହାଇ ହାଇ। ସେ ସେତ୍କି ମନ ଥିସି ଆର୍ ଟିପିଲେ ଯେ ଠିଆ ହଉଥିସି। କିଏ କିଏ ଜାନିଛ ତ? କିଏ ଲୋ? ଆଲୋ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଏ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଏ ମୋର ସତୀରେ ଗଣନା ଭାରତ। ଢୁକେଇ ଦେବୁ ଭିତରକେ। ଏ ମା, ଆର୍ ଚାଲ ଦେଖବ, ପିଲାର କିଛି କିଛି ଅସୁବିଧା ନାଇଁ ନ, କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଜମି, କେତେ କେତେ ଗାଡ଼ି ମଟର ରଖଲାନ, ପିଲାର ଘରକେ ଗଲ ବେଲେ ହେଗୁଥିବେ ଖାଉଥିବେ, ହେଗୁଥିବେ ଖାଉଥିବେ। ଲାଟ୍ରିନ୍ ବାଥରୁମ୍ ସୁବିଧା ଅଛେ ବୋଲୁଛେ। ଘରୁ ଭଟାକେ ବାହାର କରି ଦେବି। କାଁ ହେବା ଜି? ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ, ହଗି ଦେବୁ, ଖାଇ ଦେବୁ। ଲାଟ୍ରିନ୍ ବାଥରୁମ୍ ସବୁ ସୁବିଧା। ନାଇଁ, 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 ସୁବିଧା ଅଛେ। ଆସ, ଆସ। ଇମା, ହେନ୍ତା ବି ଥିସି। ଫିରି ଯାଅ, ଭଲ ମଙ୍ଗଳ ଅଛେ ବଏଲେ। ଯେ ଯିବ କି ନାଇଁ ଯାଅ? ନାଇଁ ଯାଅ ଆମେ। ତମେ ଫିରି ଯିବ କି ନାଇଁ? ନାଇଁ ଚାଲ। କାଁ ନାଇଁ ଯାଅ? ପିଲା ମରିଗଲେ ଭର୍ଣ୍ଣା ଦେବୁ। ମରିଗଲେ ମରି ଯାଉନ। ଯିବ କି ନାଇଁ? ଖାଇ ଖାଇ। ନାଇଁ ଯା। ନାଇଁ ଯାଅ। ଆରେ ରହି ଯା ରେ ମନ ବଛଗିଲା। କେନେ ରହିମି? କେନେ ରହବେ? ତମର କଥାବାର୍ତ୍ତା ବନ୍ଦ କର। ଯେନ୍ ଏନ୍ତା ବିଟପି କର୍ମ ମାନେ କଥାବାର୍ତ୍ତା କହୁଛ। ଏ ମା। ଆର୍ କେ ରଙ୍ଗାଧରର କଥା ଶୁଣି ମୋର ମଥା। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଆର୍ ରଥ ଚକ ପ୍ରାୟ ମୋର୍ ଘୁରି ଉଠିଲା ରେ, ରହି ଯା ରେ ମନ ବଛଇଲା ରେ, ମନ ବଛଇଲା। ରହି ଯା ରେ ମନ ବଛଇଲା। ରଙ୍ଗାଧରର କଥା ଶୁଣି ମୋର ମଥା। ରଥ ଚକ ପ୍ରାୟ ମୋର୍ ଘୁରି ଉଠିଲା ରେ, ରହି ଯା ରେ ମନ ବଛଇଲା ରେ, ମନ ବଛଇଲା। ଆଲୋ ଶଶୀ ପରି ତୋର ବଦନା। ଶୁଖିଗଲା ରାଧା ଲୋ, ହେଲା ମଲିନ ଲୋ, ହେଲା ମଲିନ। ଆର୍ ଶୁଣି କରି ତୋର ବଚନ, ଛାତି ମୋର ହୁଏ କମ୍ପନ, ମୋର ଛାତି ମୋର ହୁଏ କମ୍ପନ। ଶ୍ୟାମ ଆଖିରେ ତୁମର କାହୁଁ ଶିଖିଲା। ଏ ମା, କେନୁ ଶିଖିଲା? ମୁଇଁ ଶିଖେଇଛେଁ, ମୁଇଁ ଶିଖେଇଛେଁ, ମୁଇଁ ଶିଖେଇଛେଁ, ମୁଇଁ ଶିଖେଇଛେଁ। କାଁ କରବୁ କର। କାଁ କରମି, ଟଟି ଚିମି ହାଇ ଖାଇ। ଏ ବାହୁ, ପିଲା ନାଇଁ ବୋଲୁଥିଲା। ପିଲାର ମା ବୁଆକେ କହେନି, ଲାଚ କୁଚ ଦେନି, ଆର୍ ପିଲାକେ ଶିଖେଇ ଦେନି ଯେନ୍ତା, ରାତ୍‌କେ ରାତ୍, ରାତ୍‌କେ ରାତ୍, 7-7000 ଘରକେ ଢୁକଉଛେ ଦେଖ ତ, ତାର ବୁଆ କଣା କାଣି ଅଚିନ୍ତା ଚଲୁଛ। ପଏସା କମାଲେ କାଁ କରବ ଆଗରୁ ଗୋ ମାମୁଁ? ପିଲା ଏଡ଼କି ଏଡ଼କି ଗାଲ ହେଇଥିଲା, ଫୁଲକା ଫୁଲକା ହେଇଥିଲା। କେଡ଼େ କେଡ଼େ ଡେନା ବାହା ମାନେ ଖାଇଥିଲା, ହେଲେ ଖାଇ ଖାଇ ବୁଝରେ ଯେନ୍ ଦିନ ପଡ଼ଲା, ଯେତେ ଖାଇଲେ ପିଇଲେ ବି ଦିହେ ପାନ୍ ନାଇଁ ଲାଗବାର, ସବୁ ନିଜରି ପଜରି ଯାଉଛେ। କାଣା କାଣା ନିଜରି ପଜରି ଯିବା? ପିଲା କାମ ଶିଖୁନ୍ ଶିଖୁନ୍ ଶିଖଲା କାନ ଗୋ ମାମୁଁ? ହେଲେ ପିଲାକେ କେନ୍ କଥା ମନା କଲେ ମାନସି ବୋଲୁଛୁ କାଁ? ପିଲା ତ ସକାଲ ପାଇଲେ ତାର ମନେ ମନେ, ତାର ମନେ ମନେ ଜିମ୍ ଯାଉଛେ। କାଣାକେ ପିଲା ନାଇଁ ଶୁଖବା? ଆର୍ ଶ୍ୟାମ ଏକିରି ତୁମର କାଁକୁ ଶିଖିଲା ରେ, ରହି ଯା ରେ ମନ ବଛଇଲା ରେ, ମନ ବଛଇଲା। ଆର୍ ପର ପ୍ରୀତିଟି ଅପଖ୍ୟାତ। ପ୍ରାଣେ ଡର ମୋ ଲାଗେ ସଙ୍ଗାତ, ମା, ପ୍ରାଣେ ଡର ମୋ ଲାଗେ ସଙ୍ଗାତ। ପର ପ୍ରୀତିଟି ଅପଖ୍ୟାତ। ପ୍ରାଣେ ଡର ମୋ ଲାଗେ ସଙ୍ଗାତ ଲୋ, ପ୍ରାଣେ ଡର ମୋ ଲାଗେ ସଙ୍ଗାତ। ପ୍ରଜାପତି ଫୁଲର ରସ ଚାହିଁଲା, ପ୍ରଜାପତି ଫୁଲର ରସ ଚାହିଁଲା ରେ, ରହି ଯା ରେ ମନ ବଛଇଲା ରେ, ମନ ବଛଇଲା। ନିଅ ଆର୍ ଚାଲ। କାଣା ଏଟା ଯେ? ହେଟା ମୁଦି ହେଟା। ହଏ। ହେ ମୁଦି ପିନ୍ଧଲେ ବୁଦ୍ଧି ହେସି। ନିଅ, ଚାଲ। ମା ଗୋ, ହାଇ ଖାଇ ପିତଲ ମୁଦିକେ ଦେଇଛେ, ମୋର୍ ମୁନ ସରଗରମ କିଛି ଅଭାବ ନାଇଁ ନ। ମତେ ମରି ଯାଉଛେ ବା। ଇଟା ପୁରା ପିତଲ ମୁଦି ଦେଖ ଗୋ, ତୁମେ ମାନେ ଦେଖିଥ, ଇଟା ପୁରା ପିତଲ ମୁଦି। ଆରେ ବହୁତ ଇଟା ନବଗ୍ରହ ମୁଦି ଇଟା। ହଏ। ଦୁଃଖ ରୋଗ ସବୁ ଖଣ୍ଡନ ହେବା ପିଲା ନିକେ ଗଲେ ନାଇଁ ଗୋ। ମରନ ହରିଆ। ଦେଖୁଛୁ କାଁ? ନାଇଁ ହେଇପାରେ। ଆରେ ପିଲାକେ ଯେନ୍ କିଛି ନାଇଁ ଜାନବାର ବୋଲି କରି ଯେନ୍ କହୁଛ, ହଡ଼କି ଟିକେ ଅଛନ୍, ଛୋଟେ ଅଛନ୍। ଆର୍ ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋରା ମୋର୍ ବ୍ରଜ ମୋହନ, ଚିତ୍ତ ଚୋରା ମୋର୍ ବ୍ରଜ ମୋହନ। ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋରା ମୋର୍ ବ୍ରଜ ମୋହନ, ଚିତ୍ତ ଚୋରା ମୋର୍ ବ୍ରଜ ମୋହନ। ଚାକିରେ କିଏ ବୋଲେ ମୋର୍ ଘରୁ ପଲା। ଖାଇ ଖାଇ ଫିରବ କି ନାଇଁ? ଚାହିଁଲେ କିଏ ବୋଲେ ମୋର୍ ଘରୁ ପଲା ମା। ରହି ଯା ରେ ମନ ବଛଇଲା ରେ, ମନ ବଛଇଲା। ଖାଇ ଖାଇ। ବୁଲୁଛୁ ଆମେ। ଆର୍ କହେ ଗୀତ ରସେ ରସିକ। କଳା କାହ୍ନୁ ମୋର୍ ବ୍ରଜ ବାଳକ, କଳା କାହ୍ନୁ ମୋର୍ ବ୍ରଜ ବାଳକ। କହେ ଗୀତ ରସେ ରସିକ। କଳା କାହ୍ନୁ ମୋର୍ ବ୍ରଜ ବାଳକ, କଳା କାହ୍ନୁ ମୋର୍ ବ୍ରଜ ବାଳକ। କଳ୍ପନା ରସ ପଞ୍ଚକ ଲେଖିଲା। କଳ୍ପନା ରସ ପଞ୍ଚକ ଲେଖିଲା ରେ, ରହି ଯା ରେ ମନ ବଛଇଲା ରେ, ମନ ବଛଇଲା। ରସି କାଟରେ କାର ମୁହାଁ ତ ଟଣ୍ଟିକେ ଦେଖସି ଯେ। କଟା କଟା କରୁଛେ। ତୋ ଲାଗି ତ ଦାନ୍ତ ବି ଟିକେ ଦେଖେଇ ନାଇଁ ହଉଛେ। କେତେବେଲୁ ଘରକେ ପଲା, ଘରକେ ପଲା ବୋଇଲି। କାଁ କରବୁ, ମୁନସର ଆଶା ତ ଥିସି। ହଁ, ଯିବା ବୋଲି। ହେତେ ତ ମନ ଥିଲା ରେ ବହୁ। ପିଲାକେ ବାଉନୁଥିଲୁ, ବାଖନୁଥିଲୁ, ମୁନ୍ଦେଟେ ଅଛେ, ରଚଟେ ଅଛେ, ଥୁପେଟେ ଅଛେ ବୋଲୁଥିଲୁ। ନଥର ଲେଖେନ୍ କାହାଲେ ଫୋନ କରୁଥିଲୁ। କିଏ ଫୋନ କରିଥିଲା? କିଏ, ତମ ନନୀ ଆର୍ ତୁମେ? ହେ, ତମର ଫୁଟଣ କେତେ ଦେଖିଛ ଆର୍ ପୁଖରା କାଣା? କାଁ ବୋଲି ଫୋନ କରୁଥିଲ ନାଇଁ ଜାନି? କାଁ ବୋଲି କହିଲି? ଆଗୋ ଭଞ୍ଜା, ନା ଗୋ ଭଞ୍ଜା, ତୁମର ମାମୁଁ ନାଇଁ ଥିଲେ, ଆଇବ ନା ଘର ଆଡ଼େ ବୁଲି ବୁଲା ଖା। ଆଇବ ନା ଯେ ବୁଲି ବୁଲା ଗୋ ଖା ବୋଲିକିରି ନଥର ଲେଖେନ୍ କାହାଲେ ଫୋନ କରିଥିଲୁ। କାଁ କରି ଆମେ? କେନ୍ କଥା ନାଇଁ ଜାନି ମୁଇଁ? କାଣା ଜାନିଛ କହ ତ? ନାଇଁ ଜାନି ବୋଲୁଛ? କହ ତ। ଆଲୋ ଇ ରାଧାର କଥା ସବୁ ଜାନିଛେଁ। ଏ ତୁମର ହେ ବାଡ଼ିର କଥା ସବୁ ଜାନିଛେଁ। ଏ ତୁମେ ଜିତାଉ ଦେଶ ମାରି ରେ ମୋର ବହୁ ଟୁରି। ଘିଚି ନେମି ତୋର ଡେନାକେ ଧରି। ହେ ମୋର ବହୁ ଟୁରି, ନେଇ ଯିମି ତୋର ଡେନାକେ ଧରି। ଜବରଦସ୍ତ ରେ ମା ବହୁ ଟୁରିକେ। ମାମୁଁ ଗୋ, ଆଲୋ ଇ ରାଧାର କଥା ସବୁ ଜାନିଛେଁ। ଏ ବାଡ଼ିର କଥା ସବୁ ଜାନିଛେଁ। ଇ ରାଧାର କଥା ସବୁ ଜାନିଛେଁ। ଏ ବାଡ଼ିର କଥା ସବୁ ଜାନିଛେଁ। ଇ ଥାଉ ଦାସ ମାରି ରେ ମୋର ବହୁ ଡୋରି। କେଡ଼େ ଦେ ଘିଚି ନେମି ତୋର ଡେନାକେ ଧରି, ହେ ମୋ ବହୁ ଡୋରି, ନେଇଯିମି ତୋର ଡେନାକେ ଧରି। ରାଧାକେ ନେମି ଯେ କାହ୍ନୁକେ ଦେମି, ବାଡ଼ିକେ ଆନମି ଯେ ହେତାକେ ଦେମି, ରାଧାକେ ନେମି ଯେ କାହ୍ନୁକେ ଦେମି, ବାଡ଼ିକେ ଆନମି ଯେ ହେତାକେ ଦେମି। ନାଇଁ ମାର ଘାଟି ଗୁଲି ରେ ମୋର ବହୁ ଡେରି। ଘିଚି ନେମି ତୋର ଡେନାକେ ଧରି, ଏ ମୋର ବହୁ ଡୋରି, ଆଜି ନେମି ତମକୁ ବୁହି କରି। ମାମୁଁ ଗୋ ଏ, ଆଲୋ ମଥୁରାର ଜନମ ଗୁପେ ବଢ଼ିଛେ, ଗଲା କାହ୍ନୁ ସୁରୁବିଲା। ଆ ନାଇଁ ଦେଖଲେ ତୋତେ ରହି ନାଇଁ ପାରେ, ହଏ ଲୋ ରାଧା ଛଏଲା। ଏ ମଥୁରାର ଜନମ ଗୁପେ ବଢ଼ିଛେ, ଗଲା କାହ୍ନୁ ସୁରୁବିଲା। ଆ ନାଇଁ ଦେଖଲେ ତୋତେ ରହି ନାଇଁ ପାରେ, ହଏ ଲୋ ରାଧା ଛଏଲା। କାଁ ହେଲା ଯେ ତୁଇ ନାଇଁ ବାରୁଛୁ? ଆର୍ ଖାଟି ସାନି କରି ମାରି ଦେଉଛୁ। ଆର୍ କାଁ ହେଲା ଯେ ତୁଇ ନାଇଁ ବାରୁଛୁ? ଖାଟି ସାନି କରି ମାରି ଦେଉଛୁ। କେତେ ସୁଡେରି ବୁଲି ରେ ମୋର ବହୁ ଡୋରି। ଘିଚି ନେମି ତୋର ଡେନାକେ ଧରି, ହେ ମୋର ବହୁ ଡୋରି। ଆଜି ନେମି ତମକୁ ବୁହି କରି, ହେ ମୋର ବହୁ ଡୋରି। ନେଇଯିମି ତମକୁ ବୁହି କରି। ଏ ବକ୍ର। ଯେତେ ଚେଷ୍ଟା କଲେ ବି ତମେ ମୁଇଁ ନାଇଁ ଯା। ଆର୍ ସେ ବାବୁ ଘରକୁ ଯାଅ, କହିଦେବ ଯାଅ ଯେ, ହଁ, ତୁମର ମାଇ ପରେ ନା ଆସି ପାରୁନୁ ଗୋ ବାବୁ, ହଁ। ଆର୍ ତମେ ପରେ ନିଜେ ଯାଅ ବୋଲବ। ଇଏ ମା। କେଡ଼େ ଘା ଦାନ୍ତ ଦେଖାସୁ ଗୋ? ମୁଇଁ ହସଲି କାନୁ, ମୁଇଁ ଦାନ୍ତ ଦେଖାନି? ଭିତରେ ଭିତରେ ହସି ଦେବୁ ହେଲା ବୋଲି କରି ଜାନଛୁ। ଯେ ମାମୁଁ, ଯାହା ବି ହଉ, ଘରକେ କହି ପଠାବାରଟା ବଡ଼ ହଉଛେ। ଯେ ଆଜକା ଆସବି କାଲକା। ଆଜି ଆବିଲୋ। ଦେଖ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲାଲ। ଆଜ୍ ନି ହେଲେ କାଲ୍ ପସ୍ତାବ, ଏଇ ଦୁତିର କଥା ମନେ ମହେତାବ। ହେଲେ ଯାଇଥିଲେ ଭଲ ହେଇଥାନ୍ତା ନା ଗୋ। ନାଇଁ ଚଲେ ଲୋ, କାଁ କରବା ଥିଲା ନାଇଁ ବୋଲୁଛେ ଜାନିଛ। ମାମୁଁ ଗା, ନାଇଁ ପତେ ବ୍ରହ୍ମା ଶରୀରେ ଆମେ ବୁଝାଲେ କେନେ ବୁଝବେ, ଚାଲ୍ ଯିମା ଚାଁ। ଆଲୋ ଦୁତିକେ ବଇଲେ ଯାଉଛି ମୁଇଁ, ମୋର ବର ସଜନୀ ମାନିଲ ନାଇଁ।